ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମାତା ଦି। ଦେଖୁନ୍, ଇଟା ଆମର୍ ବାବୁ ବ୍ରଶ୍ କରାନୁ ଷ୍ଟାର୍ଟ ହେଇଗଲା ମୋର୍ ଡ୍ୟୁଟି। ତାକେ ବ୍ରଶ୍ କରି କରା ସାରଲି ଆଉ ଦେଇଦେଲି ତାକେ ଟିକେ ଗୁରସ୍। ସକାଲୁ କେନ୍ତା ଯେ ଆମର୍ ବାବୁ ଗୁରସ୍ ଛଡ଼ା କେନ୍ସି ଜିନିଷ୍ ଖାଏ ନାଇଁ। ଯେତେ ଭଲ୍ ନାସ୍ତା ବନେଇଥିଲେ ବି ଖାଏ ନାଇଁ। ମୁହେଁ ଦୁଇ ମୁହାଁ ଖାଏବା, ମୋର୍ ପେଟ୍ ଭରିଗଲାନ ବଲସି। ସେଥିର୍ଲାଗି ତାକେ ଗୁରସ୍ ଟିକେ ଦେଇଦେସି। ଗୁରସ୍ ଟିକେ ଦେଇଦେଲେ ତାର୍ ମନ୍ ବି ଖୁସ୍ ହେଇଯାଏସି। ଆଉ ଇହାଦେ ପାଏନ୍ ଫୁଟି ଯାଇଥିଲାନ, ଲଗାମି ଚାଉଲ୍। ପାଏନ୍ ଫୁଟି ଯାଇଥିଲାନ, କାଣା ଅଟିଗଲା ପାଏନ୍, ଚାଉଲ୍କେ ଲଗେଇ ଦେସି ଆଉ ଖାଏମି ବଲି। ମତେ ବି ବହୁତ୍ ଜୋର୍ ଭୋକ୍ ଲାଗୁଥିଲା। ଆଉ ଇହାଦେ ଖାଇ ବସି ନାସ୍ତା, ସମସ୍ତେ ଖାଉଛୁଁ, ବାବୁ ଛଡ଼ା। ସେ ଖାଏବାର୍ ନାଇଁ। କେନ୍ତା ଯେ ତାର୍ ଖାନା ପିନାକେ ଧ୍ୟାନ୍ ନାଇଁ ଦିଏ। ଯେତେ ଭୁକ୍ କରି ଖୁଆଲେ ବି କିନି କହ, ମୁହେଁ ଦୁଇ ମୁହାଁ ଖାଏବା ଆଉ ମୋର୍ ପେଟ୍ ଭର୍ଲାନ ବଲସି। ଆଉ କୁରକୁରି ଆଉ ଚକୋଲେଟ୍ ଯଦି ତାକେ ମିଲି ଯାଇଛେ ବେଲେ ତାର୍ ଭୋକ୍ ଆଗେ। କାଁ କରବ କହ? ଛୁଆମାନଙ୍କର ତ କୁରକୁରି ଆଉ ଚକୋଲେଟ୍ ହିଁ ବଡ଼େ। ହେଟା ଖାଇ ଖୁଆ ସାରଲୁ ଆଉ ତୁନ୍ ଅଧା ଟା ବି ରାନ୍ଧି କରି ଇଟା ଅଧା ଆଲୁ କାଟୁଛେଁ ଭାଜବାର୍ ଲାଗି। ଆଉ ମା ଇଟା ଆମତୁନ୍ ରାନ୍ଧୁଛନ୍। ଆମତୁନ୍ ଟିକେ ରାନ୍ଧୁ ବଏଲି ବେଲେ, ମତେ ରାନ୍ଧ ବଏଲେ ଯେ ମୁଇଁ କେଭେ ନାଇଁ ରାନ୍ଧି ବେଲେ କିନି ମୁଇଁ ଟିକେ ଦେଖ୍ମି କେନ୍ତା ରାନ୍ଧସ ଯେ ବଏଲି ବେଲେ, ହଁ ଆ ଦେଖ୍ବୁ ଆ ବଏଲେ। ଆଉ ଇଟା ବେସାର୍ ଦେଇ ଦେଇଛନ୍, ଆମ୍କେ ଟିକେ ଭାଜି ଦେଲେ ଆଉ ବେସାର୍ ଦେଇ ଦେଇଛନ୍, ଇଟା ଭାଜୁଛନ୍। ବେଶୀ ଭାଜବାର୍ କେ ନାଇଁ ପଡ଼େ ବଏଲେ ତ। ବେଲେ ଖରା ମାସେ ଦେଖ୍ବ ଖଟା ତୁନ୍ ଟିକେ ବେଶୀ ଭଲ୍ ଲାଗ୍ସି। କେନ୍ସି ତୁନ୍ ଶାଗ୍ ବି ସୁଆଦ୍ ନାଇଁ କରେ କେନ୍ତା ଯେ, ମତେ ତ ହେନ୍ତା ଲାଗ୍ସି କେନ୍ସି ତୁନ୍ ସୁଆଦ୍ ନାଇଁ କରେ ବୋଲିକରି। ବେଲେ ଖଟା ଖଟି ଟିକେ ଜିନିଷ୍ ହେଲେ ଭଲ୍ ଲାଗ୍ବା କେଁ ବଏଲି, ଆଉ ମା'କେ ରାନ୍ଧୁ ବଏଲି ବେଲେ ହଁ ବଏଲେ। ମୁଇଁ ଭାବୁଥିଲି କି ବହୁତ୍ କଡ଼ା ଏ ଆମତୁନ୍ ରାନ୍ଧବାଟେ, କେନ୍ତା ରାନ୍ଧସନ୍ କେନ୍ତା ନାଇଁ ରେ ବୋଲିକରି, ବାକି ଦେଖ୍ଲି ବେଲେ ବହୁତ୍ ଇଜି ଲାଗୁଛେ। ଡର୍ ଲାଗ୍ସି କି ନି କହ, କେନ୍ସି ଜିନିଷ୍ଟେ ପହେଲାରୁ ନାଇଁ ରାନ୍ଧିଥିବ, ରାନ୍ଧ ବେଲେ ଟିକେ ଡର୍ ଲାଗ୍ସି। ବେଲେ ରାନ୍ଧ ତମେ ପହେଲା, ମୁଇଁ ଦେଖ୍ମି କେନ୍ତା ରାନ୍ଧସନ୍ ଯେ, ତାପରେ ମୁଇଁ ରାନ୍ଧ୍ମି ବଏଲି ବେଲେ ହଁ ବଏଲେ। ଏଟା କିନି ଆମେ ଗୁଡ଼୍ ଆଉ ଚିନି ଦେଇଛୁଁ। କିଏ କେନ୍ତା ରାନ୍ଧସି ଯେ କିଏ ଜାନେ, ଗୁଡ଼୍ ଦେଲେ ବି ହେସି, ଚିନି ଦେଲେ ବି ହେସି କହୁଥିଲେ, ଯେ ଯେନ୍ତା ରାନ୍ଧି ପାରଲା। ବେଲେ ଆମେ ଦୁହିଟା ଦେଇ ଦେଇଛୁଁ। ଭଲ୍ ଲାଗ୍ବା ଲେଖେ ତ ଲାଗୁଛେ ଦେଖିକରି। ମୁଇଁ କେଭେ ଖାଇ ନାଇଁ ଫେର୍ ଆମତୁନ୍। ଏଟା ହେଇଗଲା ବେଲେ କିନି ଆମ୍କେ ରୁକିଦେଲେ ଆଉ ଅଧା କପ୍ ତାର୍ ପାଏନ୍ ଦେଇକରି ଫୁଟେଇ ଦେଲେ ହେଇଗଲା ଆମତୁନ୍। ଖରା ମାସର୍ ଆମତୁନ୍ କାଣା ପୋଲୋ ପୋଲୋ ଭାତ୍ ଖାଏବ। ଖଟା, ଯିଏ ଏକ୍ଚୁଆଲି ଖଟା ଖାଏସି ସେ ତାକେ ଭଲ୍ ଲାଗ୍ବା, ଆଉ ଯେ ଖଟା ନାଇଁ ଖାଏ ସେ ତାକେ ଭଲ୍ ନାଇଁ ଲାଗେ। ମତେ ତ ବହୁତ୍ ଭଲ୍ ଲାଗ୍ସି ଖଟା ତୁନ୍। ରେଡ଼ି ହେଇଗଲା।